ଅଲଗା କ୍ୱେଶ୍ଚନ୍ ଟିକେ ଦେବେ କେଁ? ସହଜ ଆଏ। ମତେ ତ କଡ଼ା କ୍ୱେଶ୍ଚନ୍ ପଚରୁଛନ୍, ସମକୁ ତ ପୁରା ସହଜ ସହଜ, ଫେର୍ ନଚେଇ ନୁଚା କରି। ମତେ ଆଗ ନଚଉନ୍, ମୁଇଁ ନାଚିଦେମି। ସେ ଟିଙ୍କୁ ଟିଙ୍ଗାଲୁ କାହିଁ ଗଲା ଯେ କେ ଜାନେ ଗୋ ବୁଆ। ଆଘର୍ ନୂଆ ବିହା ହେଲା। ହଁ। ଆଘ ଯେନ୍, ଆଘ କାଲେ। ହଁ। ନୂଆ ବିହା ହେଲେ ରେ ଭୁଆସେନ୍ଟେ ତାର୍ କାନେ, ହଁ, ବିଭିନ୍ନ ପ୍ରକାର ଅଳଙ୍କାର ପିନ୍ଧୁଥିଲା। ହଁ। ସେ ଅଳଙ୍କାର ମାନଙ୍କର ନାଁ କାଣା? କାନରଟା ତ? ହଁ, କାନରଟା। ଆମେ ଇଟା ତ ନାଇଁ ଜାନି, ଲେକିନ୍ ମୁଇଁ ଟିକେ ଟିକେ, ରହ, ଟିକେ ଟିକେ ଭାବୁଛେଁ ଆଉ କହୁଛେଁ। ହଁ। ଗୁଡ଼େ ତ ପଏଁଜି, ଖଗଲା, କାଣା କାଣା ବଏସନ୍, କାନରଟା ର କହେମି। ହଁ। କାନରଟା, ଇ ଆଘର୍ କାଲର୍ ବୁଢ଼ା ବୁଢ଼ୀର୍ କଥା ପଚରାବେ ଯେ, ଏବର୍ ଦଙ୍ଗରା ଦଙ୍ଗରୀ ମାନେ ଜାନବେ କେଁ? ଫୁଲ୍ ଥିଲେ ତ ଭଁର୍ ବସବେ, କରି ପାରବୁ ଗାଏ ମନା। ଫୁଲ୍ ଥିଲେ ତ ଭଁର୍ ବସବେ, କରି ପାରବୁ ଗାଏ ମନା। ଆର୍ ଫୁପଲା ଟୁଣେ ଖାଇମି ବଏଲେ ଖାଇ ପାରବ ଗାଏ ଚନା। ହଁ ଆଜ୍ଞା, ମୋର୍ ପାଖେ ବର୍ତ୍ତମାନ ଅଛନ୍ ମାନସୀ ଅଗ୍ରୱାଲ, ବରେପାଲିର୍। ତ ଦିଦି, ଚନା ଯେନ୍ତା କଟକାଟ କଟକାଟ ଚାପସନ୍ କିନି, ସାର୍ ମାନେ ଯେନ୍ତା କ୍ୱେଶ୍ଚନ୍ ପଚରାବେ, ହେନ୍ତା କଟକାଟ କଟକାଟ ଆନ୍ସର୍ ଦେଇଦେବ। ଲେଟ୍ ନାଇଁ କର। ଖାଲି ପାଦ୍ ଅଛେ, ହାତ୍ ନାଇଁ। ବସ୍ତର୍ ନାଁ କିଏ ପାରବ କହି? ଗୁଟେ ବସ୍ତରଟେ ଆଏ, ଖାଲି ପାଦ୍ ଅଛେ, ହାତ୍ ନାଇଁ। କାଣା କହିଲେ, ଭଲ୍ କରି ଟିକେ କହୁନ୍। ଖାଲି ପାଦ୍ ଅଛେ। ଖାଲି ପାଦ୍ ଅଛେ? ହଁ। ହଁ, ଆଉ? ହାତ୍ ନାଇଁ। ହାତ୍ ନାଇଁ। ବସ୍ତରର ନାଁ କିଏ ପାରବ କହି? ଓ, ବସ୍ତ୍ରଟେ? ହଁ। ଖାକି ବସ୍ତ୍ର ଯେନ୍ କହେସନ୍ ତ? ଖାଲି ପାଦ୍ ଅଛେ, ହାତ୍ ନାଇଁ ନ। ବସ୍ତର ନାଁ କିଏ ପାରବ କହି? ଖାଲି ପାଦ୍ ଅଛେ। ଅଲଗା କ୍ୱେଶ୍ଚନ୍ ଟିକେ ଦେବେ କେଁ? ଅଲଗା କ୍ୱେଶ୍ଚନ୍ ଚେଞ୍ଜ କର୍ମା? ହଁ। ହେଁ? ହଁ। କେନ୍ତା କ୍ୱେଶ୍ଚନ୍ ଚେଞ୍ଜ କରିଦେମା ବୋଇଲେ କେନ୍ତା ହେମା? ଖାଲି ପାଦ୍ ଅଛେ, ହଁ। ଖାଲି ପାଦ୍ ଅଛେ, ହେଲା, ହାତ୍ ନାଇଁ ନ, ସେ ବସ୍ତରର ନାଁ କହିଦିଅ ଏଟା। ଆରେ, ସହଜ ଆଏ। ମତେ ତ କଡ଼ା କ୍ୱେଶ୍ଚନ୍ ପଚରୁଛନ୍, ସମକୁ ତ ପୁରା ସହଜ ସହଜ, ଫେର୍ ନଚେଇ ନୁଚା କରି। ମତେ ଆଗ ନଚଉନ୍, ମୁଇଁ ନାଚିଦେମି। ସେ ଟିଙ୍କୁ ଟିଙ୍ଗାଲୁ କାହିଁ ଗଲା ଯେ କେ ଜାନେ ଗୋ ବୁଆ। ନାଇଁ। କେଡ଼େ ସୁନ୍ଦର ଆମେ ଦୁଇ ଭାଇ ବହେନ୍ କରିଥିତୁ ଇହାଚିନି। ହଁ, ଟିଙ୍କୁକେ ଡକାମା ଯେ ନଚବେ। ମିଲି ଦିଦି କାହିଁ ଗଲା, ସେ ଟିଙ୍କୁ କାହିଁ ଗଲା, କେ ଜାନେ ବୁଆ। ଏମାନକୁ ନଚାମା ଡକେଇକିରି। କେ ଜାନେ, ମତେ ତ କେଡ଼େ କେଡ଼େ କ୍ୱେଶ୍ଚନ୍ ପଚରେଇ ଦେଲେ। ଆରାମ ସେ ଅଛେ, ଆରାମ ସେ କ୍ୱେଶ୍ଚନ୍‌ର ଆନ୍ସର, ହେ କ୍ୱେଶ୍ଚନ୍ ଭିତରେ ହିଁ ଆନ୍ସର ଅଛେ। ବୁଝଲେ କି ନି? ସେଟା ଗୁଟେ ବସ୍ତର ନାଁ ଆଏ, ଖାଲି ପାଦ୍ ଅଛେ, ହାତ୍ ନାଇଁ ନ। ସେ ବସ୍ତରର ନାଁ କାଣା? ଖାଲି ପାଦ୍ ଅଛେ? ହଁ, ଖାଲି ପାଦ୍ ଅଛେ, ଖାଲି ପାଦ୍ ଅଛେ, ହାତ୍ ନାଇଁ ନ। ଏ ବଡ଼ା ମୁସ୍କିଲ କ୍ୱେଶ୍ଚନ୍‌ଟେ ଏଟା ହେଲା। ସେ ବସ୍ତରର ନାଁ କାଣା? ଟିକେ ଏକବାରେ ସାଧା। ମାନେ ଟିକେ ହିଣ୍ଟସ୍ ବି ନାଇଁ ଦେବାର୍ ସବେ, କେହି ବି। ଇବା ବସ୍ତରର ନାଁ ବୋଲିଦେଲୁ ନା ପରେ ଆର୍ କାଣା ହିଣ୍ଟସ୍ ଦେମୁ? ବସ୍ତ୍ର, ବସ୍ତ୍ର ତ ସବୁ ବସ୍ତ୍ର ଅଛେ। ହଁ, ଯାର୍ ଖାଲି ପାଦ୍ ଥିସି, ହାତ୍ ନାଇଁ ଥାଏ। ପେଣ୍ଟ ମୁନା କେ? କାଇଟା? କାଇଟା? ପେଣ୍ଟ ମୁନା କେ, ପେଣ୍ଟ ମୁନା କେ, ଖାଲି ବସ୍ତ୍ର ଅଛେ ତଲ ଆଡୁ। ହେଟା ତ ପାଇଜାମା, ପାଇଜାମା। ହଁ, ହେଟା। ହେଟା ତ ଆର୍ ଫେର୍ କାଣା? ହେଟା ତ ମୁଇଁ କହି ନାଇଁ ଜାନଲି। ନାଇଁ, ନାଇଁ, କଡ଼ା କ୍ୱେଶ୍ଚନ୍ କାଣା ସେ ହେଲା? କଡ଼ା କ୍ୱେଶ୍ଚନ୍ ନୁହେଁ, ଲେକିନ୍ ମୁଇଁ ବୁଝବାରଟା ଟିକେ ଭୁଲ ଗଲି। ହଁ, ଆର୍ ହେଟା କଡ଼ା କ୍ୱେଶ୍ଚନ୍ ବୋଲୁଛ ଯେ। ହଉ, ଠିକ୍ ଅଛେ। ମୋରଟା ତ ଆଉ କଡ଼ା ବଲ ବଲ ଖାନ୍ ଲାଗଲା ନା। ହଁ। କହୁନ୍, କହୁନ୍, ଯେନ୍ଟା କହେବେ କହୁନ୍। ଠିକ୍ ଅଛେ। ଆଘର୍ ନୂଆ ବିହା ହେଲା। ହଁ। ଆଘ ଯେନ୍, ଆଘ କାଲେ। ହଁ। ନୂଆ ବିହା ହେଲେ ରେ ଭୁଆସେନ୍ଟେ ତାର୍ କାନେ, ହଁ, ବିଭିନ୍ନ ପ୍ରକାର ଅଳଙ୍କାର ପିନ୍ଧୁଥିଲା। ହଁ। ସେ ଅଳଙ୍କାର ମାନଙ୍କର ନାଁ କାଣା କାଣା? କାନରଟା ତ? ହଁ, କାନରଟା। ଆମେ ଇଟା ତ ନାଇଁ ଜାନି, ଲେକିନ୍ ମୁଇଁ ଟିକେ ଟିକେ, ରହ, ଟିକେ ଟିକେ ଭାବୁଛେଁ ଆଉ କହୁଛେଁ। ହଁ। ଗୁଡ଼େ ତ ପଏଁଜି, ଖଗଲା, କାଣା କାଣା ବଏସନ୍, କାନରଟା ର କହେମି। ହଁ। କାନରଟା, ଇ ଆଘର୍ କାଲର୍ ବୁଢ଼ା ବୁଢ଼ୀର୍ କଥା ପଚରାବେ ଯେ, ଏବର୍ ଦଙ୍ଗରା ଦଙ୍ଗରୀ ମାନେ ଜାନବେ କେଁ? ଆମେ ହେନକି ପଲେଇ ଯାଉଛୁ ମ୍ୟାଡାମ। ଆଜ୍ କାଲି ଦୁନିଆ ତ ମଡେଲିଂ ଦୁନିଆ ହେଲାନ, ଏଥିଲାଗି କହୁଛେଁ। ହଁ, କାଁ କର୍ମା, ନୂଆ ଝଲକା। ଝଲକା, ବଢ଼ିଆ, ମାର ତାଲି। ଆଉ ଝଲକା, ଆଉ ର ଟିକେ ସୋର କରୁଛେଁ। ଝଲକା। ଆଉ ଡବଲ ଝଲକା। ଝଲକା, ଆଉ ମୋର୍ ମା କେ ପଚରାମି କେଁ? ନାଇଁ, ନାଇଁ। ଫୋନ୍ ଫର ଫ୍ରେଣ୍ଡ ନାଇଁ ନ। ବୋଇଲେ ଫୋନ୍ ଫର ମା ନାଇଁ ନ। ଆମର୍ ବୁଢ଼ୀ ମା ଅଛେ, ପଚରାମି? ଏ ବୁଢ଼ୀ ମା, କାନର୍ଟା ଝଲକା, ଆଉ କାଣା କି? ହଁ, କାଣା କି? ଝଲକା, ପତ୍ରିଆ ନାଇଁ, ଝଲକା, ଆଉ କାଣା ଗା? ବୁଢ଼ୀ ମା ନାଇଁ କହିଲେ? ଇ ମାନେ ବି ବସିଛନ୍ ଯେ ଟିକେ ବି ନାଇଁ କହିଦେବା, ବୁଆ ଗୋ, ଇସାରା ବି ନାଇଁ କରବା, ହେନ୍ତା କରସନ୍। ଛି ରେ ମା, ହେ। ଝଲକା, ହଁ, ଝଲକା। ଆଉ କତ୍ରିଆ ବନ୍ଦ୍ରିଆ କି କାଣା କାଣା କେଁ? କତ୍ରିଆ ବନ୍ଦ୍ରିଆ ହାତେ ପିନ୍ଧସନ୍ ସେ। ଇ ମାନେ ତ କିଛି ବି ଟିକେ ନାଇଁ ଦେବା। ଏମାନେ କହେବାର୍ ଲାଗି ଆଇଛନ୍ କା ଆପଣଙ୍କୁ? ନାଇଁ, ଟିକେ ହେଲେ କହି କୁହା ଦେତେ ମତେ, ପ୍ରାଇଜ୍ ଟା ଜିତେଇ ଦେତେ ବୋଲଛେଁ। ନିଜର ଶିଙ୍ଗରେ ନିଜେ ମାଟି ଟାଣବାର ଅଛି। ର, ର, ଟିକେ ସୋର କରସି। ହଁ, ସୋର କର। ଫେର୍ କହି କୁହା କିରି ଫେର୍ ଝୁମକା, କତରିଆ, ବନ୍ଦରିଆ, କାଁ କାଁଟା କାଁ ବୋଲୁଥିଲି ଯେ ଫେର୍ ସୋର ନାଇଁ ହେବାର୍। କାଣା ଗା? ନାଇଁ ଜାନୁଛନ୍ ବୋଇଲେ କହିଦେବି। ମୋର୍ ବୁଢ଼ୀ ମା ମତେ ନାଇଁ ଶିଖାଲା, କାଁ କରମି କହ? କାଣା କହି ଟିକେ ଶିଖାଏ ତ, ଶିଖେଇ ସୁଖା କିରି ଆଇବେ। ହଁ, ହଁ, ଠିକ୍ ଅଛେ, ଇଟା ଖାଲି ଜାନଲି। ଦେଖୁନ୍, କହି ଦଉଛେଁ। ହଁ, କହ। ଗୁଟେ ଜାନଲେ ଖାଲି। ର, ର। ଆରେ ଦେଖଲେ ନାଇଁ ହୁଏ। ହଁ। ଶୁନୁନ୍। ହଁ, କହ। ଗଣ୍ଠିଆ। ହଁ। ଗଣ୍ଠିଆ। ଆପଣ କାଁ ବୋଇଲେ? ଶିକଲା। ହଁ। ଝଲକା। ହଁ। ବେଟଲା। ହଁ। ଫିରଫିରା। ହଁ, ଫିରଫିରା। ଏତ୍କି ଜିନିଷ୍ ପିନ୍ଧୁଥିଲେ ଏନ୍ତା ଖାଲି କାନେ। ମୋର୍ କାନ୍ ତ ଦେଖୁନ୍ କେଡ଼େ ଛୋଟ୍ ଛୋଟ୍ ଟା। ହଁ, ହଁ, ହଁ। ମୁଇଁ ପିନ୍ଧି ନାଇଁ ଜାନମି କାଣା? ହଁ, ଠିକ୍। ଆଉ କାଣା କହୁନ୍? ନେକ୍ସଟ। ଆଚ୍ଛା, ଗୁଟେ ଇଜି କ୍ୱେଶ୍ଚନ ତୁମର ଲାଗି। କିଛି ଇଜି ନାଇଁ ଗୋ ବୁଆ। ସବୁ ତ କଡ଼ା କଡ଼ାଟା ପଚରେଇ ଦେଲ ମତେ। ଇଟା ପୁରା ଇଜି ହେ। କିଛି ଇଜି ନାଇଁ। ଠିକ୍ ଅଛେ। ହଁ, କହୁନ୍। ଦେଢ଼ଶଶୁରର ଭାଞ୍ଜିକେ କାଣା କହେବେ? ଇଟା ତ ସମ୍ବଲପୁରୀ, ଇଟା ତ ସମ୍ବଲପୁରୀ ହେ ନା? ଟିକେ, ଦେଢ଼ଶଶୁରର ଭାଞ୍ଜି, ମୋର୍ ଭାଞ୍ଜି ହେଲା। ବେଲେ ଭାଞ୍ଜି ହେଲା। ଯା ହଉ। ହଁ। ସବୁ ମତେ ସମ୍ବଲପୁରୀରେ ଯାହା ପଚରାବେ ମୁଇଁ କହିଦେମି। ଆଉ ଇଂଲିଶ ଉଂଲା ନାଇଁ ଜାନି ରେ ବୁଆ। ଆମେ ସବୁ ସମ୍ବଲପୁରୀ ପଚରାଉଥିନୁ ଯେ। ହଁ, ଓକେ, ହଁ, ଠିକ୍ ଅଛେ। ଆପଣଙ୍କୁ ଏବେ ଆମେ ଗୁଟେ ଫଟୋଟେ ଦେଖାମୁ। ହଁ। ପୁରୁଣା ଜିନିଷର। ହଁ। ତାହାକେ ଦେଖିକିରି ଆପଣ କହିବେ କାଣା ଆଏ ଯେ। କାଣା ଗା ଇଟା? କାଣା ଗା ଇଟା? କାଠରେ ହେଟା ବନା ହେଇଛେ, ଉପରେ ଗୁଟେ ଲୁହା ପାତି ବି ଦିଆ ହେଇଛେ, ଆଗରେ ଧରବାର୍ ଲାଗି ବି ଅଛେ। କାଣା କହେସନ୍ ତାକେ? ଇଟା ଆଗରେ କାଣା କାଠର ସବୁ ତିଆରି ହେଇଛେ? ସବୁ କାଠର, ହେଲେ ମଝିରେ ଖାଲି ଗୁଟେ ଲୁହାର ପାତି ଲାଗିଥିସି। ଆଉ ସବୁ କାଠର। ଇଟା ଢେଙ୍କି ଢୁକା ନୁହେଁ ତ? ହଁ, ପୁରା ଢେଙ୍କି, ହେଥିରେ କଚଡ଼େଇ ହେଇଯିବ ପୁରା। ମାନେ ଧାନକେ କିନି ପୁରା କଚଡ଼େଇକିରି ପୁରା ଦିହ କୁଟି ହେତେ। କାଣା ଇଟା ସେ? ର, ର, ର। ଦେଖ, ହେଥିରେ ଚନ୍ଦ୍ର ଫନ୍ଦ୍ର ପଲାବ କାଁ ଦେଖ, ବସି ବୁସା କରି। ବା, ଯାନ ଫାନ ହେଇଥିବା ଦେଖ। ଇଟା ଯାନ ଫାନ ନୁହେଁ ଯେ, ର ଟିକେ ଦେଖୁଛେଁ। କାଣା କାଣା ଜାନିଛ କା ରେ, ବତେଇ ଦେବ ଟିକେ। ସଭେ ତମକୁ କହେବାର୍ ଲାଗି ଏନ୍କେ ଆଇଛନ୍। ନାଇଁ ଜାନି? ନାଇଁ, ର, ଆଉ ଟିକେ, ର। କାଣା କା ଇଟା? ବୁଆ ଗୋ, ଏତେ ଦୁଶମନ ମାନେ ଅଛ କା ରେ? ବହୁତ ଦୁଶମନ। ତମର ପୁରା ଘରିକି ଅଛନ୍ ଦୁଶମନ ଇନେ। କାଣା ଗା? ଢେଙ୍କି ଢୁକା ନୁହେଁ ତ? ହଁ, ପୁରା ଢେଙ୍କିରେ ପୁରା କହିଲି, ଆନିକିରି ଧାନ କୁଟି ପକାବ ବଏଲି। ନାଇଁ ଜାନି ଗୋ, କହି ଦଉଛୁ ଆମେ। ହେତାକେ କହେସନ୍ ରଞ୍ଜା, ରଞ୍ଜା। ରୋଜା? ରଞ୍ଜା। ହେଟା କାଠକେ ଯେନ୍ ଚିକନ୍ ନାଇଁ କରସନ୍, ହଁ, ହେଟା ଦେଖ ଆଗରେ। ହେ ଦେଖ, ଆଗରେ ଧରବାର୍ ହେଇଛେ। ହେ ଦେଖ, ଆଗରେ ଧରୁଛନ୍, ଆଉ ଜଣେ ଘିସନ୍ ବି, ଜଣେ ବି କରିହେସି, ଆର୍ ମଝିରେ ଗୁଟେ ଲୁହା ପାତି ବାରମ୍ବାର କହୁଛେଁ ଅଛେ ବୋଲିକିରି। ରଞ୍ଜା। ରଞ୍ଜା। ଓକେ। କିଛି କିଛି କରସନ୍। ଠିକ୍ ଅଛେ। ତମେ ଦେଇଛ ଡ୍ୟାନ୍ସିଂ, ଫେନ୍ସି ଡ୍ରେସ୍ ଆର୍ ଆକ୍ଟିଂ। କେନ୍ଟା କରବ କହ, ମୁଇଁ ସେନ୍ତା ସିଚୁଏସନ୍ଟେ ଦେବି। ମୁଇଁ ସବୁ କମେଡି କରସି, ନଚାସି, ସବୁ ଶିଖିଛେଁ ଟିକେ ଟିକେ। ଯାହା କାଣା କରବାର୍ ଲାଗି କହୁଛ କହ। ୟାଚିନି ଯେନ୍ଟା ବୋଲବେ, ଆଉ କାଁ କରମି? କଡ଼ା କଡ଼ା କ୍ୱେଶ୍ଚନ୍ ତ ଦେଇଦେଲେନ, ୟା ଜାଣା କହେବେ କରମି। ନାଇଁ, କାଣା କହ? ନାଇଁ, ଆପଣ ଜାଣା କହେବେ କରମି। କାଣା କରବ? ଆପଣଙ୍କର ଇଚ୍ଛା, ମୁଇଁ ନାଇଁ କହେ। ଡ୍ୟାନ୍ସିଂ, ଫେନ୍ସି, ଆକ୍ଟିଂରୁ କେନ୍ଟା? ଗୁଟେ କହ, ତାପରେ ମୁଇଁ କହେବି ଫେର୍। ମୁଇଁ ଫେନ୍ସି ଡ୍ରେସ୍ କରମି, ହସାବାରଟା। ହେଁ? ହଁ, ହସାବାରଟା। ହଁ, ସବୁ। ହସାବାରଟା ଫ୍ୟାନ୍ସି ଡ୍ରେସ୍। ହଁ, ହଁ, ସବୁ। ଚାଲ। ହସାମି ତ? ହଁ, ହସ। ଏ ବୁଆ ଗୋ, କେଡ଼େ କେଡ଼େ ଲୋକ୍ ବଇଛନ୍ ରେ ବୁଆ, ରେ ବୁଆ। ଏ ବୁଆ ଗୋ, ମତେ ତ ଡର୍ ଲାଗଲାନ। ମତେ ବୋଲଛନ୍ ଆଜ୍ଞା, ସେମାନେ କହେଲେ, କାଣା ଗୁଟେ ହଉଛେ, ସେ କାଲି ଭିଜନ ଦେଖି ଯା ବୋଇଲେ। ଏ ବୁଆ, ମୁଇଁ ଦେଖିଦେଲି, ମୁଇଁ ତ ନାଇଁ ଜାନି ମା, ଧଙ୍ଗରା ଧାଙ୍ଗରି ଆଜ୍ କାଲି ଟୁକେଲ୍ ମାନେ ଫୋନ୍ ଫୋନ୍, ହେଲୋ ହେଲୋ, ମୁଇଁ ନାଇଁ ଜାନି ରେ ବୁଆ। ମୁଇଁ ଯେତେବେଲେ ଆଇଲି, ଏତକର ତ ସଭେ ବସିଛନ୍, ବଲ୍ ବଲ୍ ଖିଆ ମାନେ, ଜୁହାଲ୍ ଗୋ ଦଦା, ଜୁହାଲ୍ ଗୋ ଦଦା। ଇଏ ବା ଜୁହାଲ୍ ଗୋ ମା। ମତେ ତ କେନ୍ତା ଲାଗି ଯାଉଛେ ଦେଖି କରି ରେ ବୁଆ। ମତେ ଡର୍ ଲାଗଲାନ। ଶୁନ ତ, କପତା ଗୁଟେ ଆନିଛେଁ, ଏ ଗୁଟେ ସମ୍ବଲପୁରୀ ଶାଲି ଅଛେ, ଆଉ ଗୁଟେ ଫେର୍ କାଣା କାଣା ରଖିଛେଁ, ଘିନବ ଭେଲ୍ କିଏ କିଏ କପଡ଼ା କୁପଲି, ଶାଲି ଶୁଲା କାହାକେ ଦରକାର କେଁ? ଏଁ? ଇଏ ବା କେତେ ରଖିଛେଁ। କିଏ ଘିନବ କେଁ? ଘିନବ? କେନ୍ତାଟା ଘିନବ? ଆଁ? ଇଏ ବା ତମେ ତ ବୁଆ ମତେ ଦେଖିକରି ଆଜ୍ କାଲି ଧଙ୍ଗରା ଧଙ୍ଗରି ମା ଖାଲି ଫୋନ୍ ଫୋନ୍ ହେଲୋ ହେଲୋ। ଆମର୍ ବେଲେ ନାଇଁ ଥାଇ ମା ଏନ୍ତାରା। ଇ ଆମେ ତ ବୁଆ ଇ ସବୁ କଥା ନାଇଁ ଜାନି। ବଢ଼ିଆ, ବଢ଼ିଆ, ସୁନ୍ଦର।